ଇଟା ଗୁଟେ ୟୁନିକ୍ ଲାଗୁଛେ। ଦେଖୁନ୍, ଇଟା ରାମା ଗ୍ରୀନ ରେ ଅଛେ, ଡବଲ ସପ୍ଟା, ୟୁନିକ୍ ଡିଜାଇନ। ସପ୍ଟା ଦୁଇ ଧାଡ଼ି ଦେଇଛେ ନା ପୁରା, ବ୍ଲାଉଜ ପିସ୍ ରେ ୱାର୍କ ଆସି ଯାଉଛେ। ଏଇଟା ମେହେନ୍ଦି କଲର ରେ ଡବଲ ସପ୍ଟା, ଷ୍ଟାର ସପ୍ଟାରେ। ଇଟା ଗୁଟେ ଷ୍ଟାର ସପ୍ଟା। ଇ ଡିଜାଇନ ଟା ଦେଖୁନ୍, ଇଟା ଗୁଟେ ୟୁନିକ୍ ଡିଜାଇନ, ମଝି ଦେଇ ଦେଇଛେ ଇଟା। ପିଙ୍କ କଲର ରେ ଇଟା ସିଙ୍ଗଲ ସପ୍ଟା ଅଛେ। ବ୍ଲାଉଜ ପିସ୍ ରେ ବି ୱାର୍କ ଅଛେ, ବହୁତ ପୁରା ଗର୍ଜିୟସ୍ ଲାଗୁଛେ ଶାଢ଼ୀ। ଆଉ ବର୍ଡର କାମ ଟା ଦେଖୁନ୍ ଇଟା। ଦେଇଛେ। କେନ୍ତା ବଢିଆ ଅଛେ। ପହଲା ଥର ଆମେ ଏନ୍ତା ଶାଢ଼ୀ ଗୁଟେ ଛାଡ଼ିଥିଲୁ, ବହୁତ ଲୋକ ପୁରା ମାଗଲେ, ବହୁତ ଲୋକ କମେଣ୍ଟ ବି କରିଥିଲେ। ସପ୍ଟା ପଟ ରେ ବି ବ୍ଲାଉଜ ପିସ୍ ଦେଇଛେ। ଏଟା ସବୁବେଳେ ଟ୍ରେଣ୍ଡ କରୁଥିସି। କମ କମ ରେଞ୍ଜ ରେ ବଢିଆ ବଢିଆ ଶାଢ଼ୀ ମିଲବା। 3D colour ଅଛେ। ଭିଡିଓ କେ ଷ୍ଟାର୍ଟ କରବାର ଆଗରୁ ଆପଣ ମାନଙ୍କୁ ଗୁଟେ ରିକ୍ୱେଷ୍ଟ କି ପ୍ଲିଜ ଆମର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରୁନ୍। ଆମେ ସବୁବେଲେ ଟ୍ରାଏ କରୁଛୁଁ ଆପଣ ମାନଙ୍କର ଲାଗି ବେଷ୍ଟ ରୁ ବେଷ୍ଟ କଲେକ୍ସନ ର ସମ୍ବଲପୁରୀ ଶାଢ଼ୀର ଭିଡିଓ ଆନବାର ଲାଗି। ଆଉ ଯେନ୍ ମାନେ ବି ଅନଲାଇନ ପରଚେଜ କରୁଛନ୍, ଶାଢ଼ୀର ଭିଡିଓ କରି କରି ଆମର ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲେକ୍ସ ହଉଛେ, ହେନୁ ସେଣ୍ଡ କଲେ ଆମେ ଆପଣଙ୍କର ରିଭ୍ୟୁ ଭିଡିଓ କେ ଆମର ଚ୍ୟାନେଲ ରେ ସିଓର ଫିଚର୍ସ କରମୁ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ରବି ହ୍ୟାଣ୍ଡଲୁମ୍ କେ। ନମସ୍କାର। ଆଜି ଆମେ କେତେ ରୁ କେତେ କଲେକ୍ସନ ଦେଖମା? ଆଜି ଆମେ ଦେଖମା ବିହାଘରିଆ ଲାଗି। ହଁ। କଟନ ଶାଢ଼ୀ ନୁ ଷ୍ଟାର୍ଟିଂ କରମା। ଆଦେ ଆମର କଟନ ଶାଢ଼ୀ, ହଁ। 200 ଟଙ୍କା ନୁ କଟନ ଶାଢ଼ୀ ଆସି ଯାଏସି। ଏଇଟା 200 ଟଙ୍କାରୁ କଟନ ଶାଢ଼ୀ ଏଇଟା ଷ୍ଟାର୍ଟ ହେଇଯାଉଛି, ଦେଖୁନ୍। 200 ଟଙ୍କାରେ ଆସି ଯାଏସି। ଏଇଟା ବି ଯେତେ ପିସ୍ କହିଲେ ମିଳିଯିବା ନାଇଁ? ହଁ, 100 100 ପିସ୍ କହିଲେ ବି ଏଇଟା ମିଳିଯିବା। ହଁ, ହଁ। ଏଇଟା 200 ଲେଖା। ତାରପରେ ବିହାଘରିଆ ଲାଗି ଦେବାର ଥିବା ଲାଗି ଆଦି ଗାମଛା ବି ମିଳିଯିବା। ଏଇଟା ଧୁତି ଗାମଛାରେ ଆସି ଯାଉଛି, ଦେଖୁନ୍, ଏଇଟା ଗାମଛା ମାନେ ଆସି ଯାଉଛି। ଗାମଛା ମାନେ ବି ବ୍ୟବହାର ଦେବା ଲାଗି ହେସି ଯେନ୍। ଦେଖୁନ୍, ଲମ୍ବା ଚଉଡ଼ା ମାତ୍ର 100 ଟଙ୍କାରେ ଆସବା। ଏ 100 ଟଙ୍କାରେ ଆସି ଯାଉଛି। 100 ଟଙ୍କାରେ ଆସିଯିବା। ଆଉ ତାରପରେ ଲୁଙ୍ଗି ମାନେ ବି ଆସି ଯାଉଛି। ଲୁଙ୍ଗି ମାନେ ବି ଆସି ଯାଉଛେ, 100 ଟଙ୍କା ଲେଖା। ଏଦେ ଲୁଙ୍ଗି ବଣ୍ଡଲ କଲେ ବଣ୍ଡଲ ବଣ୍ଡଲ ବାହାରି ଯିବା ସବୁ। ବିହାଘରିଆ ଲାଗି। ହଁ। ଏଇଟା କଟନ ଶାଢ଼ୀ ଦେବାର ଥିବାର ଲାଗି। ଏଇଟା କେତେ ପଡୁଛେ? 300 ଟଙ୍କା ପଡି ଯାଏସି। ଆଉ ଯେ ଜହ ନେବା, 50-60 ପିସ୍ ଯେ ନେବା, ତାର ଲାଗି। ଏଇଟା ସମ୍ବଲପୁରୀ ପ୍ରିଣ୍ଟ ରେ ବି ଆସି ଯାଉଛି ନା ଏଇଟା? ହଁ, ଏଇଟା ବ୍ଲାଉଜ ପିସ୍ ବାଲା ଆସବା। ଏଇଟା କେତେ ପଡୁଛେ ବ୍ଲାଉଜ ପିସ୍? ଏଇଟା 350 ରେ ଆସିଯିବା। ଏଇଟା 350। ଆଉ ଏଇଟା ସିଙ୍ଗଲ ବର୍ଡର ରେ ଆସବା, ଡବଲ ବର୍ଡର ରେ ଆସବା, 500 ଟଙ୍କାରେ ବ୍ଲାଉଜ ପିସ୍ ବାଲା ଆସବା। ଏଇଟା 500 ଟଙ୍କାରେ ଡବଲ ବର୍ଡର ଆସି ଯାଉଛି। ଏଇଟା ସିଙ୍ଗଲ ବର୍ଡର ରେ ଆଇବା, ବ୍ଲାଉଜ ପିସ୍ ବାଲା 450 ରେ ଆସିଯିବା। ଏଇଟା 450 ଟଙ୍କାରେ ଆସି ଯାଉଛି। ବିହାଘରିଆ ଲାଗି, ପୂଜା ପାଠ ଲାଗି ନେଇ ପାରବେ। ଏ ଯୁଡ଼ା ଯୁଡ଼ା ଅଛି। ଯୁଡ଼ା ଯୁଡ଼ା। ଏଇଟା ଧୁତି ପଚରା କହେସନ୍। ଏଇଟା ଦେଖୁନ୍, ଯୁଡ଼ା ଯୁଡ଼ା। ହଁ। ଏଇଟା ଆସି ଯାଉଛି। ଏଇଟା କେତେ ଟଙ୍କା ପଡୁଛେ? 650 ରେ ଆସି ଯାଏସି। 650 ଟଙ୍କାରେ ଆସି ଯାଉଛି ନା? ହଁ। ଏଇଟା ବିହାଘରିଆ ଲାଗି, ପୂଜା ପାଠ ଲାଗି। ହଁ, ବଢିଆ ହେବା। ବିହା ବର କେନ୍ ପୂଜା ପାଠ ସବୁରେ ବଢିଆ ହେବା। ହଁ। ଆମେ ଏବେ ଦେଖାମା। ଏଇଟା ଦେଖୁନ୍, ଏଇଟା ଆସିଗଲା, ସବୁବେଲେ ଯେନ୍ତା ଦେଖୁସୁଁ, ଏଇଟା ନା? ହଁ, ଏଇଟା ସବୁବେଲେ ଯେନ୍ ଆମେ 700 ଟଙ୍କାରୁ ଷ୍ଟାର୍ଟିଂ କରସୁଁ। ଏଇଟା ଦେଖୁନ୍, 12 ହାତ ଲମ୍ବା ଚଉଡ଼ା ବଢିଆ ଆସବା। ହଁ, ଏଇଟା 700 ଟଙ୍କାରେ ଆସି ଯାଉଛି। ଏଇଟା ଦେଖ, ପିସେ କହିଲେ ପିସେ ବି ଦେସୁଁ ସେଇ ରେଟ ରେ, ଆଉ ବଣ୍ଡଲ ବଣ୍ଡଲ କହିଲେ ବି ବଣ୍ଡଲ ବଣ୍ଡଲ ବାହାରି ଯିବା। ଏଇଟା ବାହାରି ଯିବା। କଲର ରେ ଆସି। ଏଇଟା ସବୁ 700 ଟଙ୍କାରେ ଆସି 700 ଟଙ୍କାରେ ଆସି ଯାଉଛି। ବୁଟି ବାଲା, ଖାଲି ବର୍ଡର ଡିଜାଇନ। ହଁ, ଏଇଟା ବି ହେଇ 700 ଟଙ୍କାରେ। ହଁ, ଏଟାର ବି କଲର ଅପସନ ସବୁ ଆସି ଯାଉଛି ନା? ଆସି ଯାଉଛି କଲର। ଏଇଟା ବି ଯେତେ କହିଲେ ସବୁ ମିଳିଯିବା। ହଁ, ଯେତେ କହିଲେ ସେତେ ମିଳିଯିବା। ଏଇଟା ଦେଖୁନ୍, ସବୁ 700 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା, ଏଇଟା କେତେ ପଡୁଛି? ଏଇଟା ବି ହେଇ ସେମ୍ ରେଟ୍, 700 ଟଙ୍କାରେ ଆସିଯିବା। ଏଇଟା ବି ହେଇ 700 ଟଙ୍କାରେ ଆସି ଏଇଟା ଦେଖୁନ୍, 1400 ଟଙ୍କାରେ। ଏଇଟା ଏମ୍ବ୍ରଏଡରୀ ବାଲା। ହଁ, ଏମ୍ବ୍ରଏଡରୀ ବ୍ଲାଉଜ ପିସ୍ ବି ଆସବା। ଏଇଟା 1400 ଟଙ୍କାରେ ଆସି ଯାଉଛି। 1400 ଟଙ୍କାରେ। ଗୋଟେ ମୁଇଁ ଖୁଲିକିନା ଦେଖେଇ ଦଉଛି। ଏଇଟା ଗୋଟେ ଖୁଲି କରି ଦେଖେଇ ଦଉନ୍, ଦେଖୁନ୍, ଏଇଟା ଆଞ୍ଚଲ ରହିଲା। ଆଞ୍ଚଲ ଏଇଟା। ଏଇଟା ବ୍ଲାଉଜ ପିସ୍ ବି ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି। ଏଇଟା ମାତ୍ର 1400 ଟଙ୍କାରେ ଆସିଯିବା। ଏଇଟା 1400 ଟଙ୍କାରେ ଆସି ଯାଉଛି, ଦେଖୁନ୍। ଏଟାର କଲର ଅପସନ ମାନେ ବି ଅଛି। ହଁ। ଚାରଟା କଲର ଆସିଯିବା। ଏଇଟା କଲର ଅପସନ ରେ ଆସି ଯାଉଛି, ଚାରଟା କଲର ଦେଖୁନ୍। ଏଇଟା ହଉଛି ସବୁ 1400 ଟଙ୍କାରେ ଆସିଯିବା। ଏଇଟା ଦେଖୁନ୍, 1400 ଟଙ୍କାରେ, ଏଇଟା ମଠା କଲର ରେ ନାଇଁ? ହଁ, ହଁ। ଏଇଟା ମେରୁନ, ଗ୍ରୀନ, ମଠା, ଏଇଟା ଏଇଟା ହଉଛି କଫି କଲର ଟା ଅଛି। ଏଇଟା ବି ମେରୁନ କଲର ରେ ଅଛି, ଦେଖୁନ୍, ଲାଇଟ କଲର ରେ ଟିକେ ଅଛି। ଇ ସବୁ 1400 ର ପ୍ରାଇସ ରେ ଆସିଯିବା। ଏଇଟା 1400 ଟଙ୍କାରେ ଆସି ଯାଉଛି। ଏଇଟା ତାରପରେ ଦେଖମା ଆମେ 1700 ର। ଏଇଟା 1700 ଟଙ୍କାରେ ଆସି ଯାଉଛି, ଦେଖୁନ୍। ଏଇଟା ବି ସାଇନିଂ ତ ବଢିଆ ଆଉଛି, ଦେଖୁନ୍। ପୁରା ଗ୍ଲେଜିଂ ବଢିଆ ଅଛି। ଏଇଟା 1700 ନା? ହଁ, ଏଇଟା 1700 ରେ ଅଛି। ଏଇଟା 1700 ରେ। ଏଇଟା ବ୍ଲାଉଜ ପିସ୍ ନା ଆସେ ନା? ନାଇଁ, ବ୍ଲାଉଜ ପିସ୍ ନା ଆସେ। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ପର୍ପଲ କଲର ରେ। ହଁ, ପର୍ପଲ କଲର ରେ ଅଛି। ପର୍ପଲ ରେ ବ୍ଲାକ୍ ଅଛି। ଏଇଟା ବି ହେଇ 1700? ହଁ, 1700। ଏଇ 1700 ରେଞ୍ଜ ର ନା? ସବୁ ନୂଆ ନୂଆ କଲର ମାନେ ଆସିଛେ। ଏଇଟା ବି 1700। ଯାହାକେ ଯେନ୍ଟା ଭଲ ଲାଗୁଛେ, ଟିକ୍ ଚିହ୍ନ ମାରିକି ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଳିଯିବା। ସବୁ ସରି ଯାଏସି। ସବୁବେଲେ ଏଇଟା ସବୁ ନୂଆ ନୂଆ ସବୁବେଲେ ଆସୁଥିସି। ଏଇଟା ସବୁବେଲେ ଚାଲିଛେ। ହଁ। ଏଇଟା ଆମେ ଏତ୍କି ଏତ୍କି ଦେଖେଇ ଦଉଛୁଁ, ଭିଡିଓଟା ଲମ୍ବା ନାଇଁ କରୁଁ। ଆଉ ଯେ ଫୁଲ ଫଟୋ ମାଗଲେ ମିଳିଯିବା ନା? ମାରିକିନା ଆମେ ଦେଇଦେମା ଫୁଲ ଫଟୋ। ଏଇଟା ସବୁ 1700। ହଁ। ତାର ବାଦ ଇହାଦେ ଦେଖମା ଏଇଟା। ଏଇଟା ଗୋଟେ 1850 ରେ ଆସିଯିବା। ଏଇଟା 1850 ରେ। Computer design. ଏଇଟା କମ୍ପ୍ୟୁଟର ଡିଜାଇନ। ହଁ। 1850 ଟଙ୍କାରେ ଆସିଯାଉଛି। ଏଇଟା ଧଡ଼ି ସପ୍ଟା ବି ଦେଇ ଦଉଛେ ନା? ଧଡ଼ି ସପ୍ଟା ବି ଦେଇଛେ। ଏଇଟା ବି ବଢିଆ ଲାଗୁଛେ ଡିଜାଇନ ଟା। ଏଇଟା ଗୋଟେ ବକ୍ସ ପ୍ୟାଟର୍ନ ରେ ଦେଖୁନ୍। ହଁ। ଏଇଟା ବି ହେଇ 1800। ହଁ, 1850। ହଁ। ଇତାର ବି କଲର ଅପସନ ଦୁଇ ଚାରଟା ଦେଖେଇ ଦଉଛୁ, ଘରକେ ଆନଲେ ଯେତେ କହିଲେ ସେତେ ମିଳିଯିବା। ହେଇ 1850 ଟଙ୍କାରେ ଇଟା ଆସି ଯାଉଛେ ଦେଖୁନ୍। ତାର ବାଦ ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ବି ହେଇ ବକ୍ସ ପ୍ୟାଟର୍ନରେ ଅଛେ। ହଁ। ଇଟା ବି ହେଇ 1850। ହଁ, ହେଇ 1850ରେ ଆସବା। ଦେଖୁନ୍। ଏତ୍କିଟା କଲର ଆସବା, ଆହୁରି ବି ଆଇସି କଲର ମାନେ, ବ୍ଲୁ କଲର, ଗ୍ରୀନ କଲର। ଗୁଟେ ଦେଖୁନ୍, ସୁମତି କଲର ଏଇଟା ଆସିଗଲା। ଇତାର ଦେଖୁନ୍, 1700 1800ରେ ମିଲସି। ହଁ, ହଁ। ଲେକିନ୍ ଇଟା 12 ହାତ ପୁରା ଲମ୍ବା ଚଉଡ଼ା ଆସବା। ହଁ, ଇଟା ପୁରା 12 ହାତ। ହଁ। ଇଟା ଆମର ସାଙ୍ଗେ ମିଲିଯିବା, 2300ରେ ଆସିଯିବା। ଏଇଟା 2300 ଟଙ୍କାରେ। ଆରାମ ସେ ସବେ ପିନ୍ଧି ପାରବେ ଏଇଟା, 12 ହାତ ଲମ୍ବା ଚଉଡ଼ା ବଢିଆ ରହେବା। ଏଇଟା ଗୁଟେ ଲାଇଟ କଲରରେ ଦେଖୁନ୍। ଲାଇଟ କଲରରେ ବହୁତ ସୁନ୍ଦର କଲେକ୍ସନ। 2600ରେ ଆସିଯିବା। 2600 ଟଙ୍କାରେ ଆସିଯାଉଛି। ଏଥି ବ୍ଲାଉଜ ପିସ୍ ନା ଆସେ? ନାଇଁ ଆସେ ବ୍ଲାଉଜ ପିସ୍। ଇଟା ଆଇସାର ମାଇସାର ଦେବା ଲାଗି ସବୁ ଯୁଡ଼ା ଯୁଡ଼ା ଆସିଯାଉଛି। ହଁ। ଇଟା ଆସବା 2700ରେ। ଏଇଟା ଗୁଟେ 2700 ଟଙ୍କାରେ ଆସିଯାଉଛି। ଏଇଟା ଗୁଟେ 2600 ଟଙ୍କାରେ ଆସବା। ଏଇଟା 2600 ଟଙ୍କାରେ ଆସିଯାଉଛି। ଦେଖୁନ୍, କମ କମ ରେଞ୍ଜର ଶାଢ଼ୀ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛି। ବଢିଆ ବଢିଆ ଶାଢ଼ୀ ମାନେ। ଏଟାର କେତେ ପ୍ରାଇସ୍ ରହୁଛି? ଏଇଟା ବି 2600 ଅଛି। ଏଇଟା ବି 2600 ଟଙ୍କାରେ। ଏ ମଠା କଲର ବି ଅଛି, 2600ରେ। ଏଇଟା ବି 2600 ଟଙ୍କାରେ ଆସିଯାଉଛି। ଏଇଟା କେତେ ଟଙ୍କା ପଡୁଛି ଏଇଟା? ଏଇଟା ଲାଇଟ କଲରରେ, ଏଇଟା 2700 ଟଙ୍କାରେ ଆସବା। ଏଇଟା 2700 ଟଙ୍କାରେ ଦେଖୁନ୍ ଆସିଯାଉଛି। ତାର ବାଦ ଏଇଟା ଗୁଟେ ଦେଖୁନ୍ ମେହେନ୍ଦି କଲରରେ। ହଁ, ମେହେନ୍ଦି କଲରରେ ଏଇଟା 2800 ଟଙ୍କାରେ ଆସବା। ଏଇଟା ଏଇଟା 2800 ଟଙ୍କାରେ। ଦେଖୁନ୍। ଦେଖୁନ୍, ଏଇଟା ହଉଛି ଜୁଆନ ଟୁକେଲ ବି ପିନ୍ଧମି କହିଲେ ପିନ୍ଧି ପାରବା। ଏଇଟା ବିହା ହେଲା ଲୋକେ ବଢିଆ ଲାଗବା, ନାଇଁ କେଁ? ହଁ, ହଁ। ଏଇଟା ହେଇ 2800? 2800 ଟଙ୍କାରେ ଆସିଯିବା। 2800 ଟଙ୍କାରେ ଆସିଯାଉଛି। ଦେଖୁନ୍, ଟେରାକୋଟା ଆଉ ଘର ଡିଜାଇନ ଏଇଟା ଅଛି। ହଁ। ତାର ବାଦ ଏଇଟା ଗୁଟେ ରେଡ କଲରରେ ଅଛି। ରେଡ କଲରରେ ଏଇଟା ମଠା କଲର ଅଛି, ନାଇଁ? ହଁ, ରେଡ କଲରରେ ମଠା କଲର 2800ରେ ଆସିଯିବା। ଏଇଟା 2800 ଟଙ୍କାରେ ଆସିଯାଉଛି। ଏଇଟା କମ ରେଟରେ ବି ଷ୍ଟାର ସବଟା ଆସିଛେ। ଆଉ ଏଟାର ପ୍ରାଇସ୍ ଟା? 2700ରେ ଆସିଯିବା। 2700 ଟଙ୍କାରେ ଆସିଯାଉଛି, ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଲାଇନିଂ ବାଲା ଶାଢ଼ୀ ନା? ଏଇଟା ଲାଇନିଂ ବାଲା ଆଉ double half half colour. ହଁ, ହାଫ ହାଫ କଲର। ଆର ଡିଜାଇନଟା ସମାନ ଅଛି ପୁରା। ଏଇଟା 3000ରେ ଆସିଯିବା। ଏଇଟା 3000 ଟଙ୍କାରେ। ହଁ। 3000 ଟଙ୍କାରେ। କପଡ଼ା ବି ବହୁତ ଫାଇନ ଅଛି। ସବୁ 120 ନମ୍ବର ସୂତା। ସବୁ 120 ନମ୍ବର ସୂତା। ତାର ବାଦ ଦେଖୁନ୍, ଏଇଟା ଗୁଟେ ସପ୍ଟା ଡିଜାଇନ ଉପରେ ଅଛି ନା? ସବୁବେଲେ ଇ ଶାଢ଼ୀ ମାନେ ଆସୁଥିସି, ସବୁବେଲେ ପୁରା ନୂଆ ଆସୁଥିସି, ସବୁବେଲେ ପୁରା ଏଇଟା ଚଲୁଥିସି। ଏଇଟା 2800 ଆସବା। ଏଇଟା 2800 ଟଙ୍କାରେ। ଇ ଶାଢ଼ୀ ମାନେ ବ୍ୟବହାର ଦେବା ଲାଗି ବହୁତ ଚଲୁଛେ, ଇ ଶାଢ଼ୀ ମାନେ ବହୁତ ମାଗୁଛନ୍। ଇହାନି ବିହା ସିଜନ ଲାଗି, କମ ରେଟର ଶାଢ଼ୀ ବହୁତ ଚଲୁଛେ। ଆଇସାର ଲାଗି ଏଇଟା ବହୁତ ଚଲୁଛେ। ଏଇଟା ହଉଛି ଦେଖୁନ୍ ବର୍ଫି ଡିଜାଇନରେ, 2800 ଟଙ୍କାରେ ଆସିଯାଉଛି। ମେହେନ୍ଦି କଲରରେ। ତାର ବାଦ ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ଗୁଟେ ହାର୍ଟ ଡିଜାଇନରେ ଅଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ହେଇ 2800ରେ ଆସିଯିବା। ହେଇ 2800 ଟଙ୍କାରେ ଆସିଯାଉଛି। ଇତାର ଆଞ୍ଚଲଟା ଟିକେ ଦେଖିଦଉନ୍, ବଢିଆ ଅଛି ପୁରା, ବହୁତ ବଢିଆ ଲାଗବା। ବର୍ଡରଟେ ବି ଦେଇଛେ। ଲମ୍ବା ଚଉଡ଼ା ବି ଅଛି ଏଇଟା। ଲମ୍ବା ଚଉଡ଼ା ତ ଅଛି, ଆଞ୍ଚଲ ବି ପୁରା, ଆଞ୍ଚଲ ବି ପୁରା ବଡ ଆଞ୍ଚଲ। ପିନ୍ଧି ପାରବା। 2800 ଟଙ୍କାରେ। 2800 ଟଙ୍କା ନା? ହଁ, 2800 ଟଙ୍କାରେ ଆସିଯିବା। ଏଇଟା ଦେଖୁନ୍, 2800 ଟଙ୍କାରେ ଏଇ ଶାଢ଼ୀଟା ମିଲିଯିବା ଆପଣମାନଙ୍କୁ। ଯେତେ ଜଲଦି ହଉଛେ ସ୍କ୍ରିନଶଟ ମାରିକରି ଜଲଦି ଜଲଦି ଅର୍ଡର କରୁନ୍। ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଯାଇଛି। ଏଇଟା ଗୁଟେ ଆସିଗଲା ଦେଖୁନ୍, ଅରେଞ୍ଜ କଲରରେ ଗ୍ରୀନର କମ୍ବିନେସନ। ଏଇଟା କେତେ ପଡୁଛି? ମାନେ ଚେଞ୍ଜ ହଉଛି, 2700ରେ ଆସିଯିବା। ଏଇଟା 2700 ଟଙ୍କାରେ ଆସିଯାଉଛି। ଏଇଟା ଗୁଟେ ସପ୍ଟା ଡିଜାଇନ ଅଛି ନେ? ହଁ। ଛୋଟ ଛୋଟ ଲାଇନ ସପ୍ଟା ପଡୁଛି। 2800ରେ ଆସିଯିବା। 2800 ଟଙ୍କାରେ ଏଇଟା ଆସିଯାଉଛି ଦେଖୁନ୍। ଏଛେନ୍ ଆମେ କିଛି ଥାନ ଶାଢ଼ୀ ଦେଖେଇ ଦଉଛୁ। ଏଇଟା ବ୍ଲାଉଜ ପିସ୍ ବାଲା। 2600ରେ ଆସିଯିବା। 2600 ଟଙ୍କାରେ ଆସିଯାଉଛି ଥାନ ଶାଢ଼ୀ। ଏଇଟା ସବୁ ବ୍ଲାଉଜ ପିସ୍ ଆସିଯିବା ନା, ଥାନ ଶାଢ଼ୀ? ବ୍ଲାଉଜ ପିସ୍ ଆସବା। 3800। 3800 ଟଙ୍କାରେ ଏଇଟା ଆସିଯାଉଛି। ଏଟାର କଲର ଅପସନ ବି ଅଛି, ହେଇ ସେମ୍ ରେଟ୍ ଆସବା। 3800 ଟଙ୍କାରେ। ଦେଖୁନ୍, ଏଇଟା ଅଛି ମେହେନ୍ଦି କଲର, ଏଇଟା ଅଛି ବ୍ଲୁ କଲରରେ। ତାର ବାଦ 4000 ଟଙ୍କାରେ ଆସିଯିବା। ଏଇଟା 4000 ଟଙ୍କା। ଏଇଟା ପୁରା ସେ ହାଇ ପ୍ରାଇସର ଶାଢ଼ୀର ଡିଜାଇନ ଅଛି ନା? ହଁ, ହଁ। ପୁରା ବଡ ଶାଢ଼ୀ ଲେଖି ଦେଇଛେ ଡିଜାଇନଟା, କପଡ଼ା ବି ବହୁତ ବଢିଆ ଲାଗୁଛେ, କଲର ବି। ଏଇଟା 3400ରେ ଆସିଯିବା। 3400 ଟଙ୍କାରେ ଆସିଯାଉଛି, ରାମା ଗ୍ରୀନରେ ବ୍ଲାକର କମ୍ବିନେସନ। ହଁ, ହଁ। ଏଇଟା ଗୋଟେ ନୂଆ ଆସିଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ନୂଆ ଆସିଛେ। ଏଇଟା ହଉଛି ତାର ଫୁଲ ବଡିଟା। ଏଇଟାର କେତେ ଟଙ୍କା ପଡୁଛି ଏଇଟା? 4000ରେ ଆସିଯିବା। 4000 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ଗୋଟେ ମେହେନ୍ଦିରେ ମେରୁନ କଲର, ଏଇଟା 3100ରେ ବିହାଘରିଆ ଲାଗି ସବୁ। 3100 ଟଙ୍କାରେ ଏଇଟା ଆସିଯାଉଛି। ଦେବା ଥିବା ଲାଗି ବଢିଆ ରହେବା। ହଁ। ଏଇଟା ଗୋଟେ ବ୍ଲାଉଜ ପିସ୍ ବାଲା ଆସବା। 3800ରେ ଆସିଯିବା। ଏଇଟା 3800 ଟଙ୍କାରେ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। 3800 ଟଙ୍କା କହିଲେ ନା? 3800। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ସୁମତି କଲରରେ ରେଡ କଲର। ସୁମତିରେ ରେଡର କମ୍ବିନେସନ ଆସିଗଲା। ଏଇଟା ଟେରାକୋଟାରେ ପୁରା ଅଛି, ଆଞ୍ଚଲଟା ବହୁତ ବଢିଆ। ଦେଖୁନ୍, ଆଞ୍ଚଲଟା ଏଇନା ପୁରା ୟୁନିକ୍ ଅଛି। ଏଇଟା ଟେରାକୋଟା, ପୁତଲି ଟେରାକୋଟାରେ ଅଛି ନା? ହଁ, ପୁତଲି ଟେରାକୋଟାରେ ଅଛି। ଆଉ ଏଟାର ପ୍ରାଇସଟା କେତେ ରହୁଛି? ଏଟାର ପ୍ରାଇସଟା 5000 ଟଙ୍କାରେ ଆସିଯାଉଛି। ଏଇଟା 5000 ଟଙ୍କାରେ ଆସିଯାଉଛି ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା କେତେ ପଡୁଛି? 4400ରେ ଆସିଯିବା। 4400 ଟଙ୍କାରେ, ରେଡରେ ଲାଇଟ କଲର କମ୍ବିନେସନ ଅଛି। ଏଇଟା ଗୋଟେ ବକ୍ସ ପ୍ୟାଟର୍ନ ଉପରେ ଆସିଗଲା ଦେଖୁନ୍। ପେପର ବର୍ଡର ବାଗି ଅଛି। ଆଉ ଏଟାର ବଡିଟା। ଏଟାର ପ୍ରାଇସଟା କେତେ ରହୁଛି? 4800। ଏଇଟା ବଡି ଡିଜାଇନ ଆଉ ଏଇଟା ଆଞ୍ଚଲ ଡିଜାଇନ ସମାନ ଅଛି ନା? ଫୁଲ ଡିଜାଇନ। ଫୁଲ ଡିଜାଇନ ଦେଇଛେ। 4800। 4800ରେ ଆସିଯିବା ଏଇଟା। ବ୍ଲାଉଜ ପିସ୍ ବି ଆସବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ସାଇନିଂ ବର୍ଡର ଅଛି ନା? ଏଇଟା କେତେ ଟଙ୍କା ପଡୁଛେ? ଲେଖା ଅଛେ, ଏଇଟା 4400 ରେ ଆସିଯିବା। 4400 ରେ। ଏଇଟା ହଉଛେ ଆଞ୍ଚଲଟା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଏଇ ସେ ଚଉଡ଼ା ବର୍ଡର ଭିତରେ କାମ ହେଇଛେ ନାଇଁ? ଡିଜାଇନଟା ଦେଇଛେ। ଏଇଟା ଗୁଟେ ଦେଖୁନ୍, ଏଇଟା ବି ବକ୍ସ ପ୍ୟାଟର୍ନ ଉପରେ ଅଛେ। ଏଇଟା ବି ଦେଖୁନ୍। ଏଇଟା ଗୁଟେ ବ୍ଲାଉଜ ପିସ୍ ଆସବା। ଏଇଟା ହଉଛେ ତାର ଆଞ୍ଚଲଟା, ଝୁଟି ଡିଜାଇନ ରେ ଅଛେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 5000 ଟଙ୍କାରେ ଅଛେ। ଏଇଟା 5000 ଟଙ୍କାରେ ଏଇଟା ମିଲିଯିବା ଆପଣ ମାନଙ୍କୁ। ଦେଖୁନ୍, ଏଇଟା ବକ୍ସ ପ୍ୟାଟର୍ନ ଉପରେ ଏଇଟା ଗୁଟେ ବହୁତ ସୁନ୍ଦର ଡିଜାଇନ ଟେ ଅଛେ, ଡବଲ ମୟୂର ତଲେ ଅଛେ, ଉପରେ ବି ହେଇ ଡବଲ ମୟୂର ଉପରେ ଅଛେ, ଏଇଟା ହେଇ ଉପରେ ଅଛେ ପଦମ ଫୁଲ ଡିଜାଇନ। ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନ ରେ। ରାମା ଗ୍ରୀନ ରେ ଆସିଗଲା। ଏଇଟା ହଉଛେ ତାର ଆଞ୍ଚଲଟା, ଝୁଟି ଡିଜାଇନ ରେ ଅଛେ ନା? ଝୁଟି ଡିଜାଇନ ରେ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 5000 ଟଙ୍କା ଆସବା। 5000 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ, ଏଇଟା ବି ହେଇ ଗ୍ରୀନ କଲର ରେ ଅଛି ନା? ହଁ, ରାମା ଗ୍ରୀନ କଲର ଅଛି। ଏଇଟା ବି ଦେଖୁନ୍, ପାଟ ହେଇ ପାଟ ବର୍ଡର ରେ, ସିଲ୍କ ବର୍ଡର ରେ, ଲେକିନ୍ ରୁଦ୍ରାକ୍ଷ ବର୍ଡର ଲାଗି କମ ଅଛି ରେଟ୍ ଟା, 5000 ଟଙ୍କାରେ ଆସିବା। ଏଇଟା 5000 ଟଙ୍କା। ଆଉ ମାଛ ବର୍ଡର ହେଲେ ଏଇଟା 6000 ହେଇଯିବା ନାଇଁ କି? ହଁ, ହଁ। ଏଇଟା ଗୋଟେ ଦେଖୁନ୍, 4300 ରେ ଆସିଯିବା। 4300 ରେ double border. Double border, blouse piece ବି ଆସବା। ହଁ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପୁରା ସିଙ୍ଗଲ ବର୍ଡର ରେ। ସିଙ୍ଗଲ ବର୍ଡର ରେ ଅଛି, ମାଛ ବର୍ଡର, ପାଟ ବର୍ଡର ରେ। ଏଇଟା 6000 ରେ ଆସିଯିବା। 6000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ପୁରା ପାଟ ଲେଖି ଲାଗବା ପୁରା। ଏଇଟା ବର୍ଡର ବି ହେଇ ପାଟ ବର୍ଡର ଉପରେ ଅଛି ନା? ପୁରା ବହୁତ ସାଇନିଂ ଆସୁଛେ। ଏଇଟା ଗୋଟେ ଡିଜାଇନ ବି ପୁରା ୟୁନିକ ଅଛି। ୟୁନିକ ଅଛି ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା। ବହୁତ ବଢିଆ ଦେଇଛେ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଏଇଟା ସେ 5700 ରେ ଆଇବା। ଉପରେ ଅଛନ୍ ଏଇଟା ନର୍ତ୍ତକୀ ମାନେ। ଏଇଟା କେତେ ପ୍ରାଇସ୍ ଏଇଟା ରହୁଛେ? 5700। 5700 ଟଙ୍କା। ଏଇଟା ଡବଲ ବର୍ଡର ଆସିଗଲା। ଏଇଟା 3D pattern ରେ। ହଁ, 3D pattern ରେ। 6000 ରେ ଆସବା। 6000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ସୁନ୍ଦର ଲାଗୁଛେ ଦେଖୁନ୍, ବ୍ଲାକ୍ ଆଉ ରେଡ୍ ର କମ୍ବିନେସନ। ହଁ। ଘୋଡ଼ା ଗାଡ଼ି ଅଛି, ଏଇଟା ବି 6000 ଟଙ୍କା। 6000 ରେ ଆସବା। ଏଇଟା ଗୋଟେ ଦେଖୁନ୍, କୋଣାର୍କ ପ୍ୟାଟର୍ନ ଅଛି। କୋଣାର୍କ ପ୍ୟାଟର୍ନ ଏଇଟା ଅଛି, ନର୍ତ୍ତକୀ ଡିଜାଇନ। ଏଇଟା ବି 6000 ରେ ଆସବା। ଏଇଟା ବି 6000 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍, 3D colour ଅଛି। ଏଇଟା ବି ମଲ୍ଟି କଲର ପୁରା ଅଛି, ସବୁ କଲର ଆସି ଯାଉଛେ। ପିନ୍ଧିଲେ ତ ମସ୍ତ ଲାଗବା। ମସ୍ତ ଲାଗବା ଏଇଟା। ଏଇଟା 6200 ରେ ଆସବା। ଏଇଟା 6200 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା, ଏଇଟା ବି କୋଣାର୍କ ଥିମ୍ ଉପରେ ଅଛି ନା? ହଁ, ଏଇଟା ବି 6000 ରେ ଆସବା। ଏଇଟା 6000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବକ୍ସ ପ୍ୟାଟର୍ନ ଉପରେ ଅଛି। ସେ ଜୀବଜନ୍ତୁର ନା? ହଁ, ଚଉଡ଼ା ବର୍ଡର। ଚଉଡ଼ା ବର୍ଡର ଅଛି। ଲାଗି ଲାଗି ଯୁଡେ ବର୍ଡର ଏଇଟା ପୁରା ଦଉଛେ। ହଁ। ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲ ବି ଆଞ୍ଚଲଟା ପୁରା ମସ୍ତ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଫୁଲ ବଡିଟା ଏଇଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 6500। 6500 ଟଙ୍କାରେ ଏଇଟା ଆସି ଯାଉଛେ। ଗଲା ଥର ଆମେ ଏନ୍ତା ଶାଢୀ ଗୋଟେ ଛାଡିଥିଲୁ, ବହୁତ ଲୋକ ପୁରା ମାଗଲେ, ବହୁତ ଲୋକ କମେଣ୍ଟ ବି କରିଥିଲେ। ଲେକିନ୍ ସେ ଡିଜାଇନ ଟା ନାଇଁ ମିଲଲା, ଏଇଟା ଟିକେ ବଦଲିକିନା ଆସିଛେ। ସେଟା 6500 ଥିଲା, ଏଇଟା 6000 ରେ ଆସି ଯାଉଛେ। ଏଇଟା 6000 ଟଙ୍କାରେ। 6000 ରେ ଆସୁଛେ, ଲେକିନ୍ କଲର କମ୍ବିନେସନ ଡିଜାଇନ ପୁରା ବହୁତ ବଢିଆ ଅଛି। ସେମ୍ ଅଛି ନା? ହଁ। କଲର କମ୍ବିନେସନ ଟା ହେଇ ଉପରେ ଅଛି। ହେଇ ଉପରେ ଅଛି। ଲେକିନ୍ ସେଟା ଟିକେ ଥିଲା ମାଛ ବର୍ଡର ରେ, ଏଇଟା ରୁଦ୍ରାକ୍ଷ ବର୍ଡର ରେ ଅଛି। ହେଥିର୍ ଲାଗି ଏଇଟା 6000। 6000 ରେ ଆସି ଯାଉଛେ। ତାପରେ ବିଚିତ୍ରାପୁରୀ। ବିଚିତ୍ରାପୁରୀ ଏଇଟା ସବୁବେଳେ ଚାଲିଥିସି, ଟ୍ରେଣ୍ଡ। ଏଇଟା ସବୁବେଳେ ଟ୍ରେଣ୍ଡ କରୁଥିସି। ତାର ତିନିଟା କଲର ଅଛି, ଏଇଟା ଗୋଟେ ଅଛି। ଏଇଟା ଗୋଟେ ରେଡ କଲର ରେ ଆସିଗଲା, ଏଇଟା ଦେଖୁନ୍ ହ୍ୱାଇଟ କଲର। ହଁ, ଏଇଟା ହ୍ୱାଇଟ କଲର ରେ, ଆଉ ଏଇଟା ଗୋଟେ ବ୍ଲୁ କଲର ରେ, ତିନିଟା କଲର ଅଛି। ତିନିଟା କଲର ଆଭେଲେବଲ। ଆଉ ପ୍ରାଇସ୍ ଟା କେତେ ରହୁଛେ ବିଚିତ୍ରାପୁରୀର? ଏଇଟା 5300। 5300 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍ ମଲ୍ଟି କଲର ରେ। ମଲ୍ଟି କଲର ରେ ଆସିଗଲା ଦେଖୁନ୍। ସବଟା ପଟ। ୟେଲୋ, ଗ୍ରୀନ, ବ୍ଲାକ୍ ଅଛି ଏଇଟା। ଏଇଟା ହଉଛେ ଆଞ୍ଚଲଟା ନା, ଝୁଟି ଡିଜାଇନ ରେ ଅଛି। ସବଟା ପଟ ରେ ବି ବ୍ଲାଉଜ ପିସ୍ ଦେଇଛେ। ହଁ, ହଁ। ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 6200 ଆସବା ଏତାର ପ୍ରାଇସ୍ ଟା। 6200 ଟଙ୍କାରେ ଏଇଟା ଆସି ଯାଉଛେ। ଏନ୍ତା ତ ଇ କଲେକ୍ସନ ମାନେ ଇ ଟାଇପ ର ବହୁତଟେ ଅଛି। ଥରେ ଖାଲି ରବି ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ଇନୁ ଆପଣ ମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ, ୟୁନିକ ୟୁନିକ ଡିଜାଇନ ର ମିଲିଯିବା। ପାଟ ବର୍ଡର ପୁରା, ଶାଢୀ ବି ପୁରା ପାଟ ଶାଢୀ ଲେଖି ଲାଗବା ପୁରା। ସାଇନିଂ ତ ପୁରା ମସ୍ତ ହଉଛେ ନାଇଁ? ହଁ, ଖରାରେ ଇ ଶାଢୀଟା ବହୁତ ବଢିଆ ଲାଗବା। ପୁରା ନୂଆ ନୂଆ ଡିଜାଇନ, ପୁରା ନୂଆ ଡିଜାଇନ। ଅଛି। ଆଞ୍ଚଲ ବି ମସ୍ତ ଅଛି। ପାଇବେ। ବେଶୀ ରେଟ ବି ଆପଣଙ୍କୁ ପୁରା ଲୋ ପ୍ରାଇସ ରେ ପୁରା ଆପଣ ମାନଙ୍କୁ ମିଲିଯିବା ଦେଖୁନ୍। କମ କମ ରେଞ୍ଜ ରେ ବଢିଆ ବଢିଆ ଶାଢୀ ମିଲବା। 7500 ରେ ଆସିଯିବା। 7500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଲହ ଡିଜାଇନ ଟାଇପ ରେ ଅଛେ, ଫୁଲ ଅଛେ ନାଇଁ କେଁ? ହଁ, ଗୋଲାପ ଫୁଲ ଲେଖି ଅଛି। ଆଉ ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲ ଡିଜାଇନ ଟା ମସ୍ତ ଲାଗୁଛେ, ଝୁଣ୍ଟି ଡିଜାଇନ ରେ ଅଛେ। ଆଉ ବର୍ଡର କାମ ଟା ଦେଖୁନ୍ ଏଇଟା। ଦେଇଛେ। କେନ୍ତା ବଢିଆ ଅଛେ ଯେ ମୁଇଁ ଜୁମ କରିକି ଦେଖେଇ ଦଉଛେ ଦେଖୁନ୍, କାମ ବି ତ ପୁରା ଫାଇନ ହେଇଛେ ଏଇଟା। 7000 ଟଙ୍କାରେ ଆସିଯିବା। 7000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଧଡ଼ି ସପ୍ତାରେ ଅଛେ। ତିନ୍ ଧାଡ଼ି ସପ୍ତା ଏଇଟା ପୁରା ରହିଯାଉଛେ। Maroon colour. ରଷ୍ଟ ରେ ମେରୁନ କଲର ଅଛି। ପୁରା ଆଞ୍ଚଲ ବି ବଡ ବଡ ବାନ୍ଧ କାମରେ ଦେଇଛେ। ଝୁଣ୍ଟି କାମ ଅଛି ନା? ହଁ, ଝୁଣ୍ଟି କାମ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏଇଟା ପ୍ରାଇସ୍ 8200 ଆସବା। 8200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ ଏଇଟା ଅଛି ବ୍ଲୁ କଲର କମ୍ବିନେସନ। ହଁ। କିନ୍ତୁ ଇ ଡିଜାଇନଟା ଦେଖୁନ୍, ଏଇଟା ଗୋଟେ ୟୁନିକ ଡିଜାଇନ, ମଝି ଦେଇ ଦେଇଛେ ଏଇଟା। ହଁ, ଆଉ ଏଇଟା ଲାଗି ବେଶୀ ବଢିଆ ଲାଗୁଛେ। 7700 ରେ ଆସିଯିବା। 7700 ଟଙ୍କାରେ ଆସି ଯାଉଛେ ଏଇଟା। ଏଇଟା ଗୋଟେ ବି ଆସିଗଲା ୟୁନିକ ଡିଜାଇନ, ସବଟା ଦୁଇ ଧାଡ଼ି ଦେଇଛେ ନା ପୁରା? ହଁ, ହଁ, ଦୁଇ ଆଡେ ଦେଇଛେ ଉପର ତଲ। ଚଉଡ଼ା ପଟି ଅଛି। ହଁ। ଏଇଟା ଆସିଯିବା 8000 ଟଙ୍କାରେ ଆସିଯିବା। 8000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଦେଖିଦଉନ୍, ଏଇଟା ଗୋଟେ, ଏଇଟା ଅଛେ। ସିଙ୍ଗଲ ବର୍ଡର ରେ ଅଛେ। ପିଙ୍କ କଲର ରେ ନା? ହଁ, ପିଙ୍କ କଲର ରେ ଏଇଟା ସିଙ୍ଗଲ ସପ୍ଟା ଅଛେ। 7700। କିନ୍ତୁ ଏଇଟା ଦେଖୁନ୍, ଏଇ ବର୍ଡର ଉପରେ, ସପ୍ଟାର ଉପରେ ବର୍ଡର ନାଇନ, ବାକି ବହୁତ ବଢିଆ କଲେକ୍ସନ ଟେ ଏଇଟା ଅଛି। ବଢିଆ ଲାଗୁଛି। ଆଉ ଇତାର ପ୍ରାଇସ୍ ଟା? ଇତାର ପ୍ରାଇସ୍ ଟା 7700 ରେ ଆସିଯିବା। 7700 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ରେ ୱାର୍କ ଅଛେ। ଏଇଟା ବ୍ଲାଉଜ ପିସ୍ ୱାର୍କ ବାଲା? ହଁ, 3D pattern ହେ। ଏଇଟା ପହେଲା ଆଁଚଲଟା ତାର ଦେଖିଦେମା। ହଁ। ଏଇଟା ହଉଛି ଦେଖୁନ୍ ଆଁଚଲଟା। ଏଇଟା ଦେଖୁନ୍, ଏଇଟା ସପ୍ଟା ଡିଜାଇନ ଅଛେ, ୟୁନିକ୍ ଡିଜାଇନ ସପ୍ଟା, ରାମା ଗ୍ରୀନ ରେ ବ୍ଲୁ କଲର। ପ୍ଲସ୍ ଏଇଟା ଆସିଗଲା ଦେଖୁନ୍ ତାର ବ୍ଲାଉଜ ପିସ୍ ରେ ୱାର୍କ ଆସିଗଲା। ବ୍ଲାଉଜ ପିସ୍ ବନବା, ବ୍ଲାଉଜ ପିସ୍ ରେ ବି ୱାର୍କ ଅଛେ। ଏଇଟା ଫୁଲ ୱାର୍କ ଅଛେ ଦେଖୁନ୍, ମସ୍ତ ଡିଜାଇନ ଟେ ପୁରା ଅଛେ ଏଇଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ତାର ପ୍ରାଇସ୍ ଟା ରହୁଛେ 8200 ରେ ଆସିଯିବା। 8200 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ମେହେନ୍ଦି କଲର ରେ ଅଛେ ନା? ହଁ, ଏଇଟା ମେହେନ୍ଦି କଲର ରେ ଡବଲ ସପ୍ଟା। ଡବଲ ସପ୍ଟାରେ ମେହେନ୍ଦି କଲର ପ୍ଲସ୍ ଏଇଟା ଅଛି ଦେଖୁନ୍, ଇନୁ ପୁତଲି ଟେରାକୋଟା। 8500 ରେ ଆସିଯିବା। ଏଇଟା 8500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ପୁରା ମସ୍ତ। ଏଇଟା ଗୋଟେ ପୁରା ୟୁନିକ୍ ଅଛି ଦେଖୁନ୍, ଏନ୍ତା କଲେକ୍ସନ ତ ନାଇଁ ଦେଖିଥିବେ। ଏଇଟା ପୁରା ବଢିଆ ଲାଗୁଛେ, ଗୋଲ୍ଡେନ କଲର ମିତାଲ ପୁରା ଏଇଟା ଶାଢୀଟା ଧଡ଼ିଟା ଚମକୁଛେ ନାଇଁ କେ? ଦେଖୁନ୍, ବହୁତ ବଢିଆ ଲାଗୁଛେ ପୁରା। ଏଇଟା ହଉଛି ହାତୀ ଡିଜାଇନ ର ଆଁଚଲଟା ଅଛେ ଦେଖୁନ୍। ଆଉ ଫୁଲ ବଡି ଟିକେ ଦେଖିଦେମା ଏଇଟା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟା ପିନ୍ଧଲେ ତ ମସ୍ତ ଲାଗବା। ଦେଖୁନ୍ କେନ୍ତା ବଢିଆ ଅଛେ ଯେ। ବହୁତ ବଢିଆ କଲର କମ୍ବିନେସନ, ବହୁତ ପୁରା ଗର୍ଜିୟସ ଲାଗୁଛେ ଶାଢୀଟା। ଏଇଟାର ପ୍ରାଇସ୍ ଟା କେତେ ରହୁଛେ? ଏଟାର ପ୍ରାଇସ୍ ଟା 8500 ରେ ଆସିଯିବା। ଏଟାର ପ୍ରାଇସ୍ ଟା ହଉଛେ 8500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍ 3D ରେ। ଏଇଟା ଗୋଟେ 3D pattern ରେ ରାମା ଗ୍ରୀନ ରେ ଦେଖୁନ୍, ଡବଲ ସପ୍ଟା ଅଛେ ନେ? ହଁ, ଡବଲ ସପ୍ଟା ଅଛେ। ଦେଖୁନ୍, ଏଇଟା ରାମା ଗ୍ରୀନ ରେ ଅଛେ ଡବଲ ସପ୍ଟା। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଆସିଯିବା। 8000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍। ସବୁ ପୁରା ଲେଟେଷ୍ଟ କଲେକ୍ସନ ମାନେ ଅଛେ। ଲେଟେଷ୍ଟ କଲେକ୍ସନ, ଡିଜାଇନର କଲେକ୍ସନ ଆସି ଯାଉଛେ। ଏଇଟା ଫେନ୍ସି ବର୍ଡର ରେ ଅଛେ ନା? ହଁ, ଏଇଟା ଫେନ୍ସି ବର୍ଡର ରେ ଅଛେ, ଚଉଡ଼ା ବର୍ଡର ରେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 7800 ରେ ଆସିଯିବା। 7800 ଟଙ୍କାରେ। ଏଇଟା ପୁରା ଚଉଡ଼ା ବର୍ଡର ଅଛେ। ଏଇଟା ତାପରେ ମାଛ ଡିଜାଇନ ଅଛେ। ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ ଏଇଟା। ଏଇଟା ଦେଖୁନ୍ ଷ୍ଟାର ସପ୍ଟାରେ। ଏଇଟା ଗୋଟେ ଷ୍ଟାର ସପ୍ଟାରେ। ଏଇଟା ହଉଛେ ଆଁଚଲଟା ଦେଖିଦଉନ୍। କଲରିଂ ବାଲା ଅଛେ। ହଁ। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ବହୁତ ଫିନିସିଂ ଅଛେ ଷ୍ଟାର ସପ୍ଟାରେ। ଏଇଟା 9500 ରେ ଆସିଯିବା। 9500 ରେ। ଇ ଷ୍ଟାର ସପ୍ଟାଟା ବି ଆଜିକାଲି ବହୁତ ଚାଲୁଛେ ନା? ବହୁତ ଚାଲିଛେ, ବହୁତ ପୁରା ଫେମସ ହେଇଛେ। ଏଇଟା ହଉଛେ ଦେଖୁନ୍ ତାର ଏଇଟା ଗୋଟେ ଦେଖୁନ୍ ନୂଆ ଡିଜାଇନ ଟେ ଆସିଛେ। କଲର ବି ତ ପୁରା ନୂଆ ଅଛେ ନା? ପୁରା ନୂଆ ଆସିଛେ। ଏଟା କଲସି ଗୋଡ ଡିଜାଇନ। ୱାଓ, ଆଁଚଲଟା ଦେଖୁନ୍। ଡିଜାଇନ ରେ ଦେଇଛେ। ଗୁଲାପ ଫୁଲ ଡିଜାଇନ ରେ ପୁରା ଅଛେ। ଆଉ ଫୁଲ ବଡିଟା ଦେଖିଦଉନ୍, ଏଇଟା କଲସି ଗୋଡ ଡିଜାଇନ ଅଛେ, ଆଉ ବର୍ଡର ଟା ବି ଏଇଟା ପୁରା ଟିକେ ଚଉଡ଼ା ରହୁଛେ। ଚଉଡ଼ା ରହୁଛେ, ବହୁତ ବଢିଆ ଲାଗୁଛେ ଶାଢୀଟା। କଲର ଟା ବି ପୁରା ୟୁନିକ୍ ତାର ଅଛି। ବହୁତ ବଢିଆ ଅଛି। ଏଟାର ପ୍ରାଇସ୍ ଟା କେତେ ରହୁଛେ? 7500 ରେ ଆସିଯିବା। 7500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ହେଇ ଫେନ୍ସି ବର୍ଡର ଉପରେ ଅଛି। ବର୍ଡର ରେ ଅଛି। ରାମା ଗ୍ରୀନ ରେ ଅଛି ନା? ଏଇଟା ଦେଖୁନ୍, ବ୍ଲାଉଜ ରେ ୱାର୍କ। ଓ, ଏଇଟା ବ୍ଲାଉଜ ପିସ୍ ରେ ୱାର୍କ ଆସି ଯାଉଛେ। ଆଉ ଏଇଟା ତାର ଆଁଚଲ ହଉଛି। ଏଇଟା ହଉଛି ଆଁଚଲଟା। ହଁ। ଆଉ ତାର ପ୍ରାଇସ୍ ଟା କେତେ ରହେବା? 8800 ରେ ଆସିଯିବା। 8800 ଟଙ୍କାରେ। 3D pattern ଅଛି ନା? ହଁ, 3D। 3D pattern ଅଛି, 8800 ଟଙ୍କାରେ। ଆଜି ଆମେ ଯେତେ ବି କଲେକ୍ସନ ଦେଖଉଛୁଁ, ପୁରା ସବୁ ନୂଆ ନୂଆ କଲେକ୍ସନ ମାନେ ଦେଖା ହଉଛେ। କେନ୍ସିଟା ବି ତାର ମାନେ ନେକ୍ସଟ ଭିଡିଓ ରେ ଦେଖାଲାଟା ନୁହେଁ ସେ। ରିପିଟ ନାଇଁ ହେବା, ନାଇଁ କେ? ନାଇଁ, ନାଇଁ। ଏଇଟା ହଉଛି ଦେଖୁନ୍ ଆଁଚଲଟା ତାର। ଝୁଣ୍ଟି ଡିଜାଇନ ଅଛି। କେନ୍ତା ଲାଗୁଛେ ଦେଖୁନ୍ ଶାଢୀ। କମେଣ୍ଟ କରି କରି ଜରୁର ଜଣାବେ। ହଁ। ଆର ଯେନ୍ ଶାଢୀ ବି ଭଲ୍ ଲାଗୁଛେ, ଜଲଦି ଜଲଦି ବୁକିଂ କରୁନ୍, ନାଇଁ ହେଲେ ତ ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛେ। ଏଇଟା 7500। 7500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଲାଇଟ କଲର ଉପରେ ଦେଖୁନ୍, ଲାଇଟ କଲର ରେ ବହୁତ ବଢିଆ କଲେକ୍ସନ ଟେ ଅଛି। ଏଇଟା ବି 7500 ରେ। ଏଇଟା ବି 7500 ଟଙ୍କାରେ। ଆମେ ଥମ୍ବନେଲ ରେ ଦେଇଛୁଁ। ଏଇଟା ହଉଛି ଥମ୍ବନେଲ ର ଶାଢୀଟା ନା? ହଁ, ହଁ, ହଁ। ଦେଖୁନ୍, ତିନ୍ ଧାଡ଼ି ଏଇଟା ଷ୍ଟାର ସପ୍ଟା ଅଛି। ଷ୍ଟାର ସପ୍ଟା। ଆର ଡବଲ ବର୍ଡର ରେ ଦେଖୁନ୍। ଡବଲ ବର୍ଡର 9000 ରେ ଆସବା। 9000 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଲି ଯାଇବା। ଏଇଟା ଗୋଟେ ରାମା ଗ୍ରୀନ ରେ ଡିଜାଇନର ସପ୍ଟା ଅଛେ। ଏଇଟା ଦୁଇ ଲାଇନ ସପ୍ଟା, ଏଇଟା ତିନ୍ ଲାଇନ ସପ୍ଟା ଅଛେ ନା? ତିନ୍ ଲାଇନ ସପ୍ଟା, ଏଇଟା ବି ଥମ୍ବନେଲ ରେ ଦିଆ ହେଇଛେ। ହଁ, ହଁ। ଏଇଟା 9500 ଆସବା। 9500 ଟଙ୍କାରେ ଡବଲ ମୟୂର ବି ଅଛି ଏଇଟା ଦେଖୁନ୍। ଏଇଟା ବି ଷ୍ଟାର ସପ୍ଟା ଏ। ଏଇଟା ଗୋଟେ ୟୁନିକ୍ ଲାଗୁଛେ ଦେଖୁନ୍। ଏଇଟା ତ ପୁରା ଦେଖିଲେ କି ଅର୍ଡର କରୁନ୍, ନାହେଲେ ତ ବହୁତ ଜଲଦି ଷ୍ଟକ୍ ଆଉଟ ହେଇଯିବା। ଏଇଟା ବି 9500 ରେ ଆସିଯିବା। ଏଇଟା 9500। ଆମେ କିଛି ପାଟ ଦେଖେଇଦେମା। ଏବେ ଆମେ ପାଟ କଲେକ୍ସନ ଦେଖିଦେମା ଟିକେ। ହଁ, ଦେଖୁନ୍, କିଛିଟା ପାଟ ଦେଖେଇ ଦଉଛୁ ଆମେ। ଏଇଟା ଆସିଯିବା 8500 ରେ। 8500 ରେ, ଏଇଟା ମିକ୍ସ ପାଟ? ହଁ, ମିକ୍ସ ପାଟ। ଏଇଟା ଧଡ଼ି ସପ୍ଟାରେ। 6500 ରେ ଆସବା। 6500 ରେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ଟେରାକୋଟା ଡିଜାଇନ ରେ। ହଁ, ହଁ, ଟେରାକୋଟା ରେ। ଏଇଟା ତମର 9500 ରେ ଆବା। 9500 ଟଙ୍କାରେ ଆସି ଯାଉଛେ। ପୁରା ଅରିଜିନାଲ ପାଟ ଲେଖେ ଲାଗୁଛେ ପୁରା। ପୁରା ସାଇନିଂ ତ ହେନ୍ତା ଦଉଛେ ନା, ପୁରା ଅରିଜିନାଲ ପାଟ ମିତା। ଦେଖୁନ୍, ଏଇଟା ଗୋଟେ ନୂଆ କଲର ଆସିଛେ, 10,000 ରେ ଆସବା। ଏଇଟା 10,000 ଟଙ୍କାରେ ଆସି ଯାଉଛେ ଦେଖୁନ୍। ତାର ବାଦ ଏଇଟା ଦେଖିଦଉନ୍, ଏଇଟା ଆସିଗଲା। ଏଟା ପିଙ୍କ କଲର ରେ ନା, ରାନୀ କଲର? ରାନୀ କଲର ରେ ଡବଲ ଗ୍ଲେଜିଂ ଆସୁଛେ, ଦେଖୁନ୍। ଏଟା ପର୍ପଲ କଲର କମ୍ବିନେସନ। 9500 ରେ ଆସବା। ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା କେତେ ଟଙ୍କା? 8500 ରେ ଆସବା। 8500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ସ୍କାଏ କଲର ରେ, କଫି କଲର ରେ, 9000 ରେ ଆସିଯିବା। 9000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। କଲର ରେ, ସ୍କାଏ କଲର ଟେରାକୋଟା ରେ ଅଛି। ଆଉ ଏଇଟାର ପ୍ରାଇସ୍ ଟା? 3D ଏ, ଏଇଟା ବି 9000 ରେ ଆସବା। ଏଇଟା ବି 9000 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ବ୍ଲୁ କଲର ରେ ରାନୀ କଲର କମ୍ବିନେସନ ଅଛି ନା? ହଁ, ହଁ। ସାଇନିଂ ତ ମସ୍ତ ଅଛି। ଏଇଟା ସେ ଏଇଟା ବି 9000 ରେ ଆସବା। ସିଲଭର କଲର ଉପରେ କାମ ହେଇଛେ। ସିଲଭର କଲର ଉପରେ। 9000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ପୁରା ଅରିଜିନାଲ ପାଟ ମିତା ଲାଗୁଛେ ନା? ଗ୍ରୀନ କଲର ର ବର୍ଡର ଦେଇଛେ, ଏଇଟା ବି 9000 ରେ ଆସବା। ଏଇଟା ବି 9000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇ ଡିଜାଇନଟା ମସ୍ତ ଅଛି। ଏଇଟା ଅରିଜିନାଲ ପାଟ କେ? ନୁହେଁ ସେ, ମିକ୍ସ ଏ, ପୁରା ଅରିଜିନାଲ ଲେଖେ ଲାଗୁଛେ ଦେଖୁନ୍। ହଁ। ଏଇଟା କେତେ ପଡୁଛେ? ଏଇଟା ବି 9000 ରେ ଆସବା। ଏଇଟା ବି 9000 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା ଦେଖୁନ୍, ଏଇଟା ଗୋଟେ ବ୍ଲୁ କଲର ରେ ଅଛି। ହଁ, ଏଇଟା 7500 ଟଙ୍କାରେ ଆସବା। ଏଇଟା 7500 ଟଙ୍କାରେ ଆସି ଯାଉଛେ। ଏଇଟା ଜିନା ପାଟ ପର୍ପଲ କଲର ରେ, ଏଇଟା ବି 7.5 ରେ ଆସିଯିବା। ଏଇଟା ବି ମିକ୍ସ ଉପରେ ଜିନା ପାଟ ନାଇଁ କେ? ହଁ, 7.5 ରେ ଆସି ଯାଉଛେ। 7.5 ରେ ଆସିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, ଇ କଲର କମ୍ବିନେସନ ମସ୍ତ ଅଛି ଏଇଟା ଗୋଟେ। ସେ ରାମା ଗ୍ରୀନ ଟାଇପ ରେ ଅଛି, ଏଇଟା 8000 ରେ ଆସବା। ଏଇଟା 8000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍ ବ୍ଲୁ କଲର ରେ। ହଁ, ବ୍ଲୁ କଲର ରେ, ଏଇଟା 8500 ରେ ଆସବା। 8500। ଏଇଟା ଭିଲେଜ ଥିମ୍ ଉପରେ ଅଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍। 8000 ରେ ଆସବା, ପିଙ୍କ। ଏଇଟା ବି 8000 ଟଙ୍କାରେ ଆସିଯାଉଛି। ଏଇଟା ପୁରା ଅରିଜିନାଲ ମିତାଲ ବାକି ଲାଗୁଛି ଦେଖୁନ୍। ଏଇଟା ଦେଖୁନ୍ ମେରୁନ ରେ। ଏଇଟା ଗୋଟେ ପୁରା ବଢିଆ ଲାଗୁଛି, କଲର କମ୍ବିନେସନ, ଡିଜାଇନ ବହୁତ ବଢିଆ। ଏଇଟା ବି 8.5 ରେ ଆସବା, ଏଇଟା 8000 ରେ ଆସବା। ଏଇଟା 8000 ଟଙ୍କାରେ, ଆର ତଲରଟା 8.5 ଥିଲା ନା? ଏନ୍ତା ଆମର ପାଖେ ଏନ୍ତା ଡ୍ରେସ ସେଟ୍ ବି ଅଛି, ଆମେ ସବୁଟା ଦେଖି ନାଇଁ ପାରୁ, ଗୋଟେ ପିସ୍ ଦେଖେଇ ଦଉଛୁ। ଏଇଟା ରାମା ଗ୍ରୀନ ରେ ଅଛି, ବ୍ଲାକ୍ କଲର କମ୍ବିନେସନ। ଏଇଟା ପୁରା ଇନୁ ଡ୍ରେସ ପିସ୍ ବି ଆଭେଲେବଲ ହେଇଗଲା ନ। ଏଇଟା ଉନ୍ନି ବି ମିଲି ଯାସି। ଏଇଟା ଉନ୍ନି ବି ଆସି ଯାଉଛି। ଇହାଦେ ଆସିଯିବା। ଉନ୍ନି ଆଉ ଡ୍ରେସ ପ୍ୟାଣ୍ଟ ସବୁ ଆସି ଯାଉଛି ନା? ସବୁ ଆସୁଛେ। ଆଉ ଏଇଟା ପ୍ରାଇସ୍ ଟା? ଏଇଟା 3100 ଟଙ୍କାରେ ଆସବା, 7.5 ମିଟର କପଡ଼ା ଆସବା, ପ୍ୟାଣ୍ଟ 2.5 ମିଟର, ଉନ୍ନି 2.5 ମିଟର, ଆଉ ସାର୍ଟ ବି 2.5 ମିଟର ହେବା। ଇ ସବୁଟା ଅଛି, ଆମକେ ଫଟୋ ମାଗଲେ ଆମେ ଫଟୋରେ ଦେମା, ଏନ୍ତା ତ ଫଟୋ ମାନେ ମିଲିଯିବା ନାଇଁ କେ? ହଁ, ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଏଇଟା କେତେ ପଡୁଛେ? ଉତ୍କଳା ଲକ୍ଷ୍ମୀ 4000 ରେ ଆସବା। 4000 ରେ। ଏଇଟା ପେପର ବର୍ଡର ରେ ଆସବା 3400 ରେ। 3400। ଏଇଟା ବି 4000 ରେ ଆସବା, 4000 ରେ। ଏଇଟା 3600 ରେ ଆଇବା। ଆଉ ଏଇଟା ଗୋଟେ ଆସିଗଲା। 3900 ଆଇବା। 3900 ଟଙ୍କାରେ। 3400 ରେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛି। 3600, ହଁ, 3600 ରେ। ଏଇଟା ବି 3600 ରେ ଆଇବା। ତାର ବାଦ ଏଇଟା ଗୋଟେ ଦେଖୁନ୍। 3700 ରେ ଆସିଯିବା। 3700 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଗୋଟେ 3800 ରେ। ଏଇଟା ଏଇଟା ଆସିଗଲା 3800। 3800 ଟଙ୍କାରେ। ଯାହାକି ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନଶଟ ମାରିକି ପଠେଇଦେଲେ ଫୁଲ ଏଇଟା ବହୁତ ଜିନିଷ ମିଲସି, ଡ୍ରେସ ପିସ୍ ର ମିଲିଯିବା। ସବୁ ବି ମିଲସି। ଯେନ୍ଟା ଚାହିଁବେ ମିଲିଯିବା, ଫଟୋ ଖାଲି ମାଗବେ ଆମେ ଦେଇଦେମା। ଫଟୋ ମାଗଲେ ଫୁଲ ପୁରା ଫଟୋଟା ମିଲିଯିବା ନାଇଁ କେ? ମିଲିଯିବା, ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ କେ ସବସ୍କ୍ରାଇବ କରବା ଲାଗି ନାଇଁ ଭୁଲୁନ୍। ଜୟ।